ମରଣ ଯନ୍ତା ହେଇଛେ କୁରୁମୁଣ୍ଡା ରାସ୍ତା। ବୌଦ୍ଧ ବ୍ଲକ ଗୁନ୍ଦଲିଆ ପଞ୍ଚାୟତ କୁରୁମୁଣ୍ଡା ଗାଁ ଯାଇଥିବା ରାସ୍ତାଟା ବହୁତ ଶୋଚନୀୟ ଅବସ୍ଥାନେ ପଡ଼ି ରହିଛେ। ଟିକେ ବର୍ଷା ହେଲେ ଏ ରାସ୍ତା କାଦୋ ସାଙ୍ଗେ ରାସ୍ତାନେ ଯିବାର ସମୟାକେ ବହୁତଟେ ଗାଡ଼ି ଭାଙ୍ଗବାର ସାଙ୍ଗେ ବହୁତଟେ ଜିନିଷ ପତର ଭିଲ୍ ନଷ୍ଟ ହଉଛେ। ରାସ୍ତା ଖରାପ ଲାଗି ଲୁକର ଅବସ୍ଥା ଶୋଚନୀୟ ହେଇକରି ବହୁତ କଷ୍ଟକର ହେଇପଡୁଛେ। ରାଜ୍ୟ ସରକାର ଗ୍ରାମାଞ୍ଚଳର ରାସ୍ତାକେ ଉନ୍ନତ ମାନର କରବାର ଲାଗି ବହୁତଟେ ଯୋଜନା ମାଧ୍ୟମନେ କୋଟି କୋଟି ଟଙ୍କା ଖର୍ଚ୍ଚା କରୁଛନ୍। 2 ବରଷ ହେଲାନ ଏନ୍ତା ମରାମତି ହଉଛେ। ବର୍ଷା ଦିନେ ବଢୁଛେ ଲୁକର ସମସ୍ୟା। ଖାଲ ଖମାନେ ଭର୍ତ୍ତି ହେଇଥିବାର ବହୁତଟେ ଲୋକ ଯାତାୟାତ କରୁଥିବାର ବେଲକେ ପଡ଼ିଯିବାର ସାଙ୍ଗେ ଆହତ ଭିଲ୍ ହେଇଥିବାର ଅଞ୍ଚଳ ଗାଁବାସୀ କହିଛନ୍। କୁରୁମୁଣ୍ଡା ଗାଁର, ଆଉ 2-3 ବର୍ଷ ହେଲାନ ମେଟାଲିଂ ପଡ଼ିକିରି ଅଛେ। କାମ କେତେ ଦୂର ହେଇଛେ ଆମେ ଜାଣି ନାଇଁ। ଗାଡ଼ ଖାଲ ହେଇକିରି ରାସ୍ତାରେ ପାଣି ଜମା ହେଇକିରି ରହୁଛେ ମିନିମମ୍ 1 କିଲୋମିଟର ଯାକ। ଆର୍ ଆମେ କେତେ ଥର ମୁଇଁ ଅନୁରୋଧ କରିଛେଁ ବି ଯେ ହେଇଯାଉ ବୋଲି କହିଛନ୍ କାମଟା ଯେ 2 ବର୍ଷ ହେଲାନ ଆଜ୍ ତକ୍ ହେବାର୍ ନାଇଁ। ଅସୁବିଧା ତ ଆଜ୍ଞା, ମୋଟର ସାଇକେଲ୍ ଗଲା ବେଲେ ସ୍ଲିପ୍ ହେଇଯାଉଛେ, ମୋଟର ସାଇକେଲ୍ ଗଲା ବେଲେ ସ୍ଲିପ୍ ହେଇଯାଉଛେ, ଚାଲିକି ଗଲା ବେଲେ କାଦୋ ହେଇକି ପିଲାମାନେ ପଢ଼ି ଆସବାରେ ବି ଅସୁବିଧା ହଉଛେ। ଇନେ 40 ଘରରୁ ଅଧିକା ଲୁକ ଅଛନ୍। ଜନସଂଖ୍ୟାରେ ଭୋଟର ତ 100 କି 200 ଏନ୍ତା ଅଛନ୍। ଆର୍ ଏନ୍ତି ଅସୁବିଧାର ସମ୍ମୁଖୀନ ହେବାକେ ପଡୁଛେ। ଇଟା ଟିକେ ଆଜ୍ଞା ଜଲ୍ଦି କରତେ ବୋଲେ ଭଲ୍ ହେତା, ଆମେ ଟିକେ ପିଲା ଛୁଆ ସୁଖାରେ ଯାଇପାରତେ, ଆର୍ ଆମର୍ ଗାଁ ଲାଗି ବି ଭଲ୍ ହେତା। ବହୁତ ଅସୁବିଧା ହଉଛେ ହୋ। ପାଣି କାଞ୍ଜି ଡୁଡ଼ା ଡୁଡ଼ା ହେଇ ଅଛେ। ମେଟାଲ କର୍ମୁ, ମାଟି ପକେଇ ଦେଇଛନ୍, ସେ ଉପରେ କିଛି ପକଉ ନାଇଁ, ମୁରୁମ୍ ପକଉ ନାଇଁ, କିଛି ନାଇଁ। ହଁ, 2 ବର୍ଷ ହେଇଗଲାନ, ମାଟି ପକେଇ ଦେଇଛନ୍, ସେ ଉପରେ ଯାଇ ହେବା ନାଇଁ। ଛୁଆମାନେ ସେନ୍ତି ପିଛିରିକି ଗାଡ଼ି ବି ଯିବାର୍ ନାଇଁ। ବହୁତ ହଇରାଣ ହଉଛନ୍ ଗାଁରେ। କିଏ ଗୁଟେ ଜର ମୁଣ୍ଡ ବଥ ହେଲେ କିରି ସେ ଆମ୍ବୁଲାନ୍ସ ଢୁକୁ ନାଇଁ। ହଁ, ବର୍ଷ କେନ୍ତେ ରାସ୍ତାର ମରାମତି ହେଇକି କରିକିରି ଭଲ୍ କରିଦେବେ ବୋଲେ ଭଲ୍ ହେତା। ରାସ୍ତା ଖରାପ ଥିବାର ଲାଗି ଆମ୍ବୁଲାନ୍ସ ଭିଲ୍ ଗାଁକେ ଆସି ନାଇଁ ପାରବାର। ଏ ରାସ୍ତାନେ ସବୁଦିନ ଶହ ଶହ ଲୋକ ଯିବାର ଆସବାର କରୁଛନ୍। ବର୍ଷା ଦିନେ ଏ ରାସ୍ତାନେ ଯିବାର ଲାଗି ଚିନ୍ତାର କାରଣ ପାଲଟିଛେ, ଯେନ୍ଥିର୍ ଲାଗି ଏ ରାସ୍ତାଟା ଦୀର୍ଘ 2 ବରଷନୁ ଏତକା ହେଲାନ କେହେନି କାମ ନାଇଁ ହେଇଥିବାରନୁ ରାସ୍ତାର ଅବସ୍ଥା ବହୁତ ଶୋଚନୀୟ ହୋଇପଡ଼ିଥିବାର ବେଲକେ ଲୁକର ଲାଗି ଇଟା ମରଣଯନ୍ତା ପାଲଟିଛେ। ସତ୍ କହେସି, ସତ୍ ଦେଖାସି, ସୁଖେ ଦୁଃଖେ, ଦୁଃଖେ ସୁଖେ ସାଥେ ଥିସି।